ହେଲୋ, ହାଏ, ନମସ୍କାର, ଜୁହାର। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲ୍ ଥିବେ। ଆମେ ବି ଭଲ୍ ଅଛୁଁ। ଆଉ ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍ରେ ସବଙ୍କର ସ୍ୱାଗତ। ଆଉ ଇଟା ଆମେ ଆଜି ଟିକେ ଆମେ ବଲାଙ୍ଗୀର ବାହାରିଥିଲୁ। ତ କାଣା ହେଲା କି ଦେଖ, ବାଦଲ କରୁଥିଲା ଖାଲି, ଲେକିନ୍ ଘରୁ ଯେନ୍ତା ବାହାରଲୁ କିନି ବର୍ଷା ହେବାର ବି ଷ୍ଟାର୍ଟ ହେଲାନ। ଆଉ ମୋର୍ ଶାଶ୍ ମିର୍ଦ୍ଧାପାଲିକେ ଆଇମି ବୋଇଲେ, ତ ତାହାକୁ ବି ଟିକେ ଲିଫ୍ଟ ଦେଇଦେନୁ। ଆଉ ଇଟା ମିର୍ଦ୍ଧାପାଲି ଛକ୍ ନେ ଅଟକିଛୁ ଇଟା। ଇଟା ମିର୍ଦ୍ଧାପାଲି, ମୋର୍ ବେଗ୍ ପଡ଼ିଗଲା। ତ ମିର୍ଦ୍ଧାପାଲି ଛକ୍ ନେ ଇଟା ଅଟକିଛୁ, ଏଇଟା ଦେଖିପାରୁଥିବେ। ତ ତାମାନେ ତାକର୍ ନାନୀ ଘରକେ ଆସିଥିଲେ, ସରି, ବନି ଘରକେ ବୋ। ଟିକେ କାଟିଦେବ। ମୁଇଁ କାଁ କରମି, ବେଗ୍ କାଁ କରମି ଏଟା? ତାକର୍ ବନି ଘରକେ ଆସିଥିଲେ, କାମଟେ ଥିଲା ଯେ କିଏ ଗୋଟେ ହେନ୍ତା ଖରାପ ହେଇଯାଇଛନ୍ କାଣା, ହେନ୍ତା କାମ ଘରଟେ ଆସିଥିଲେ। ତ ଆମେ ବି ଇଟା ଆସୁଥିନୁ ବଲାଙ୍ଗୀର ଆଡ଼େ, ତ ତିନି ଜଣ ପାରିକି ପଲେଇ ଆସିଲୁ। ଆରୁ ଇଟା ତାକର୍ ଘରୁ, ମୋର୍ ମାଉସୀ ଘରୁ, ତାର୍ ମାନେ ଇଟା ବାହାରନୁ ଆଉ ଫେନ୍ ବର୍ଷିଲା ଯେନ୍ତା। ଏଟା ଟିକେ, ଇଟା ଦେଖିପାରୁଥିବ, ଏଟା ବରଗଛଟେ ଅଛି, ତ ଏଠାନେ ଏଟା ଅଟକି ଦେଇଛୁଁ। ଆଉ ବାବୁକେ ଆଜି ଭଲଗା ନି ଆନନୁ, ଜାନଲା ବାଗୁର୍ ବହୁତ ହଇରାଣ ହେଇଥିତୁ ନାହେଲେ। ଆଉ ବଡ଼ ହେଲାନ ତ ଖେଲୁଥିବା ବେଲି ତାର୍ ମାମାର୍ ସାଙ୍ଗେ ତାହାକେ ଛାଡ଼ି ଦେଇଛୁଁ ଆଉ ପଲେଇ ଆସିଲୁ। ତ କାମରେ ଆସିଲେ ବାବୁକେ ନି ଆନେ ମୁଇଁ, କେନିକେ ବୁଲି ବୁଲା ଗଲେ, କେନିକେ ଗଲେ ହେନ୍ତା ଆନସି ପଛେ, ଆର୍ କାମ୍ କରବାରେ ଆସିଲେ ବାହାରଲେ ଘରୁ କିନି ବାବୁ ବଡ଼ ହେଲାନ ବର୍ଷେ ଛାଡ଼ି ଦେଇକରି ପଲେଇ ଆସି। ତ ଏଇଟା କଣ୍ଟିନ୍ୟୁ କରୁନ୍ ଭିଡ଼ିଓ, ବଲାଙ୍ଗୀର ଯିମା ଇହାଦେ। ତ ଦେଖାମି ଆପଣଙ୍କୁ କାଁ କାଁ ଯାଇଛୁଁ କାଣା ଯେ। ଆଉ ଏଇଟା ଦେଖ, ଅନଲାଇନ୍ ଅର୍ଡ଼ରଟେ କରିଥିଲେ ଡ୍ରେସଟେ, ଦେଖ, ଦେଖିଦିଅ ତ ହୋ ଟିକେ କେନ୍ତା ଷ୍ଟାଇଲିଶଟା ଯେ। ତ ଇହାଦେ ଅଫର୍ ଚାଲିଛେ, ତ କିଏ କିଏ ଯଦି ଅର୍ଡ଼ର କରଲେ ଚାହୁଁଛ ବୋଲେ କରିପାର, ବହୁତ ବଢ଼ିଆ ଇହାଦେ ଏଇଥିର ରେଟ୍ ଅଛି। ଖରା ଦିନେ ଖରା କରୁସି, ଟାୱଲ୍ ଧରିଛେ ମୁଇଁ, ଏଇଟା ଖରା କରବା ବୋଲିକିରି ହେଲେ ବର୍ଷା। ବର୍ଷା ହଉଛି। ମୁଇଁ ସ୍କାର୍ଫ ବି ନି ଆନିଥାଇ, ତ ମୋର୍ ଶାଶ୍ ଏଇଟା ଚାଲ୍ ତୋର୍ ମାଉସୀ ନୁ ନେବୁ ବୋଇଲେ, ତ ଏଇଟା ମୁଇଁ ସ୍କାର୍ଫଟେ ତାକର୍ଟା ବି ଆନିଛେ। ତ ଇହାଦେ ତ ଏନ୍ତା ଖରା ମାସ୍, ଖରା ହେବାର କଥା, ଲେକିନ୍ ବର୍ଷା ହଉଛି, କାଁ କର୍ମା। ଦେଖ ଏଇଟା, ଏଥିରେ ଭିଡ଼ିଓରେ ତ ଟିକେ ଜଣା ନି ପଡ଼ବାର୍, ଲେକିନ୍ ବହୁତ ଟିକେ ଗାଡ଼ିରେ ଗଲେ କିନି ବହୁତ ତାର୍ ମାନେ ଭିଜି ଯିବ, ମନେ ଟିକେ ପାଉଛି ପାଏନ୍। ଏଟା ବସିଛେ। ଆରୁ ବାବୁର ଷ୍ଟାଇଲ୍ ଦେଖ, ଟି ସାର୍ଟ ଦେଖ, ପଛାଡ଼ର ଟାଇଗର। ତ ଆମେ ମିର୍ଦ୍ଧାପାଲିରୁ ଇହାଦେ ଟିକେ ବାହାରଲୁ ଆଉ ଦେଖଲୁ ଯେ ବାଟେ ଅଧା ବର୍ଷା ହେଇଛେ ଆଉ ଅଧା ନେଇ, ତ ଇ ସାଇଡ଼୍ରେ ପୁରା ସୁଖା ଦେଖ ଏଇଟା। ତ ଆମେ ବେକାରକେ ଅଟକିଥିଲୁ ସେଠାନେ। ତ ଆମକେ ଲେଟ୍ ହେଇଯାଇଥିଲା ନ, ସେଥିର୍ ଲାଗି ଆଉ ଇନ ନି ଅଟକୁନ, ଚାଲ ଭିଜଲେ ଭିଜମା ଯାଉଁ ବୋଇଲି। ଆଉ ଦେଖଲୁ ଯେ ଇଆଡ଼େ ଦେଖ ବିଲକୁଲ ନି ବର୍ଷି, ତ ଆମେ ବେକାର ବେକାର ଏଠାନେ ଅଟକି ଅଟକି ଟାଇମ୍ ପାସ୍ ହେଇଗଲା ଆମର୍। ତ ବାବୁକେ ଛାଡ଼ି ଆସିଥିଲେ, ମୁଇଁ ଟିକେ ଯାଏଁ କାମରେ ବି ଯାଏଁ, ଟିକେ ଜଲ୍ଦି ସାରି କରି ଆସବାର୍ ଲାଗି ଚେଷ୍ଟା କରସି। ଆଉ ଏଇଟା ଦେଖିପାରୁଥିବେ, ଆମେ ବଲାଙ୍ଗୀରର ଲାଗି ଏଇଟା ବାହାରି ଗଲୁନ। ଆଉ ସବୁବେଲେ ଆମେ ଛତାମଖନା ଆଡ଼ୁ କରି ଏକା ଯାଏସୁଁ, ତାର୍ ମାନେ ଆମର୍ ଗାଁ ସାଇଡ଼୍ କରୁ ଏକା। ଲେକିନ୍ ଇଟା ମିର୍ଦ୍ଧାପାଲି ଟିକେ ଆସବାର୍ ଥିଲା, ତ ସେଥିର୍ ଲାଗି ଇଟା ସଦେଇପାଲି ରାସ୍ତା ଆଡ଼ୁ ଇଟା ନଉଛନ୍। ତ ମୁଇଁ ତ ଇଆଡ଼ୁ ବେଶୀ ନି ଆସେ, ତ ମୁଇଁ ଟିକେ ନି ଜାନେ କେଁ କେଁ ଗାଁ ପଡ଼୍ସି ଇଟା ଯେ। ଆଉ ଇଟା ଯାଉଛୁଁ ଆମେ, ଦେଖିପାରୁଥିବେ, ତ ବହୁତ ଜଲ୍ଦି ପହଞ୍ଚି ଯିମା ନୁ, ତ ବେଶୀ ହେନ୍ତା ଦୁରିଆ ନି ନ ବଲାଙ୍ଗୀରଟା। ଆଉ ବହୁତ ଦିନ ହେଇଯାଇଥିଲା ନ ଆମେ ବ୍ଲଗ୍ ନେଇ ବନଉଥାଇ, କାଏଁ ଯେ କି ବେଲେ ଦେଖ, ଘର୍ କାମ୍ ବହୁତ ହେଇଯାଉଛେ ଇହାଦେ, ଆଉ ତାକର୍ ସିଜନ୍ଟା ଟିକେ ଚାଲିଛେ, ବିହା ସିଜନ୍, ତ ତାପନେ ବି ଟିକେ ବିଜି ରହିଯାଉଛନ୍। ଆଉ ଗୁଟେ ଭିଡ଼ିଓ ତାକର୍ ପେଣ୍ଡିଂରେ ଥିଲା, ତାହେଲେ ତ ସେଟାକେ ଏଡ଼ିଟ୍ କରବାର୍ ଏକା ଆମକେ 5-6 ଦିନ ଲାଗିଗଲା, ତାପନେ ଏଡ଼ିଟ୍ କରି ନି ପାରୁ, ଟାଇମ୍ ନି ପାଉଥାଇ ତାପନେ। ତ ଏଇଟା ବହୁତ ଦିନ ପରେ ଏଇଟା ବ୍ଲଗ୍ଟି ଏଇଟା ଯାଉଛି, ତାର୍ ମାନେ ହୋଲିର ଗୁଟେ ବ୍ଲଗ୍ ବନେଇଥିଲି, ଆଉ ସେଦିନୁ ଏଇଟା ମୁଇଁ ଏଇଟା 10-15 ଦିନ ତ ହେଇଯିବାନ, ତ ଏଇଟା ତାପରେ ଏଇଟା ଗୁଟେ ବ୍ଲଗ୍ ଯାଉଛି। ତ ଆଶା କରୁଛେଁ ଆପଣମାନଙ୍କୁ ଏଇ ଭିଡ଼ିଓ ଭଲ୍ ଲାଗ୍ବା ବୋଲି ମୋର୍ ଆଶା। ତ ଏଇଟା ଦେଖିପାରୁଥିବେ, ଏଇଟା ହନୁମାନ ମନ୍ଦିରଟେ ବି ଏଠାନେ ଛୋଟିଆ। ଆଉ ବର୍ଷା ଟିକେ ଟିକେ ଜଷ୍ଟ ହଉଥିଲା, ତ କ୍ୟାମେରାରେ ପଡ଼ିଯା, ଫୋନ୍ରେ ତ ଖରାପ ହେଇଯିବା ବୋଲୁଥିଲି, ତାମାନେ ତ ମୁଇଁ ଏଇଟା ଟିକେ ଟିକେ ଜଷ୍ଟ ସୁଟ୍ କରିଦେଇଛେଁ। ତ ଏଇଟା ପହଞ୍ଚି ଯିମା ଇହାଦି। ତ ଇ ସାଇଡ଼୍ରେ ବହୁତ ଟାଇମ୍ ଲାଗୁଥିଲା, ତ ସେଥିର୍ ଲାଗି ସେ ସାଇଡ଼୍ରେ ବି ଆଉ ଗୁଟେ ATM ଥିଲା, ତ ଆମେ ସେ ସାଇଡ଼୍କେ ଚାଲ ଯିମା କହେଲି। ଆଉ ଏଇଟା ଦେଖଲୁ, ଆଉ କେତେବେଲେ ହେଲେ ଅଟକିବ, ତ ବ୍ୟାଙ୍କରେ ହେନ୍ତା ବି କାମ୍ ଅଛି, ତାହେଲେ ତ ATMର କାମ୍ ସାରି କରି ବ୍ୟାଙ୍କରେ ଫେନ୍ ଟିକେ ଯାଇକରି ହେନ୍ତା କାମ୍ ସାରବାର୍କେ ପଡ଼ବା, ତ ଚାଲ ସେ ସାଇଡ଼୍ ଯିମା କହେଲି। ଆଉ ଦେଖଲୁ ଯେ ଫିର୍ ବି ସେମାନେ ନି ବାହାରୁତେ, କେତେ ପଇସା କାଢ଼ୁଥିଲେ ଯେ ବାପରେ। ତ ଏଇଟା ଆମେ ସେ ଫାଲକି ଇହାଦେ ଏଇଟା ପଲେଇ ଗଲୁ। ଆଉ ଗୁଟେ ସାଇଡ଼୍ରେ ପାଖେ ନ ଏଇଟା ଅଛି, ଦେଖିପାରୁଥିବେ, ସେଟା ଗୁଟେ ATM ଆଉ ଏଇଟା ଗୁଟେ ATM, ଗୁଟେ ଜାଗାରେ ଏକା। ତ ଏଇଟା ତାପନେ ଯାଇଛନ୍ ଭିତରକେ ଏଇଟା। ତ ଏଇଟା ପହଞ୍ଚି ଗଲୁ ଆମେ ବ୍ୟାଙ୍କକେ। ତ ଏଇଟା ବ୍ୟାଙ୍କ ଅଫ୍ ଇଣ୍ଡିଆ ଆରୁ କାନାରା ବ୍ୟାଙ୍କ, ଏଇଟା ଗୁଟେ ଠାନେ ଏକା, ଗୁଟେ ଠାନେ ଅଛି। ଆଉ ଏଇଟା ଆମେ ପହେଲା ATMରେ କାମ୍ ଥିଲା। ତ ବ୍ୟାଙ୍କ ଆଜି ନା ବହୁତ ବହୁତ ଖାଲି ଅଛେ ଆରୁ ବହୁତ ଫ୍ରି ଲାଗୁଛେ। ଆଉ ଥରେ ଯେତେବେଲେ ଆସିଥିଲୁ ଆମେ କିନି ବହୁତ ବହୁତ ଭିଡ଼ ଥିଲେ, ତ ଆମର୍ କାମ୍ ବହୁତ ଲେଟ୍ ହେଇଗଲା ସରୁନ୍ ସରୁନ୍। ତ ଆଜି ବହୁତ ବଢ଼ିଆ ଆମର୍ କାମ୍ ବନିଯିବା ଆଉ ଟାଇମ୍ ନି ଲାଗିବା ଲାଗୁଛେ। ଆଉ ଫିର୍ ବି ଦେଖ, ଏମାନେ ବୋର୍ ହେଇଯାଉଛନ୍। ତ ଏଇଟା ଦେଖିପାରୁଥିବେ କେତେ ଖାଲି ଅଛେ ଦେଖ। ତ ତ ଆଉ ଥରେ ଯେନ୍ ଆସିଥିନୁ ତ ଲାଇନ୍ ଲମ୍ବାର୍‌କେ ପଡ଼ିଥିଲା କାଉଣ୍ଟରରେ ବି। ଆଉ ଇହାଦେ ଯାଇକିନି ତାର୍ ମାନେ ଯିଏ ଆସ୍ଲା ତାର୍ କାମ୍ ପାରେକେ ସରି ଯାଉଛି। ତ ଏଇଟା ଆମେ ବି ଆମର୍ କାମ୍ ସାରି କରି ଏଇଟା ଟିକେ ସାଇଡ୍ କରିଦଉଛନ୍ ବାଇକ୍, ଦେଖିପାରୁଥିବେ। ତ ଏବେ ବି ଟିକେ କାମ୍ ଅଛି, ତାହେଲେ ମୋର୍ ଫେନ୍ସି ଷ୍ଟୋର୍ ଟିକେ ଯିବାର୍ ଅଛି। ବଲାଙ୍ଗୀର ଆସ୍ଲେ ମୁଇଁ ସୁନିଶ୍ଚିତ ମୁଇଁ ଟିକେ ଯାଏସି, ମତେ ଭଲ୍ ଲାଗ୍ସି ଏନ୍ତା ଛୁଟିଆ ମୁଟିଆ ସାମାନ୍ ନେଇକରି ଯାଏସି। ତ ଚାଲ ଯିମା ଇହାଦେ ଟିକେ ଫେନ୍ସି ଷ୍ଟୋର୍। ଆଉ ମୁଇଁ ଯେନ୍ ଫେନ୍ସି ଷ୍ଟୋର୍‌କେ ସବୁବେଲେ ଯାଏସି ରୁଚିକା ନିକେ, ତ ସେଠାନେ ମୁଇଁ ଯେନ୍ଟା ନେବାର୍ ଥିଲା ସେ ଜିନିଷ୍ଟା ନି ଥାଇ। ତ ମୁଇଁ ଏବେ ଏଇଟା ଗୁଟେ ନୂଆ ଫେନ୍ସି ଷ୍ଟୋର୍‌କେ ଆଇଛେଁ। ତ କେନ୍ ଆଜି ପାସରି ଦେଲି, ସୁଟ୍ ନି କରିନ ତାର୍ ମାନେ ଦୁକାନର ନାଁ କେ। ତ ଏଇଟା ତିନିଟା ଫ୍ଲୋର୍ ଡେଗି କରି, ତାର୍ ମାନେ ତିନ୍ ପ୍ରସ୍ ଉପରେ ଏଇଟା ଅଛି ଫେନ୍ସି ଷ୍ଟୋର୍‌ଟା। ତ ଗୁଟେ ଫ୍ଲୋର୍‌ରେ ଖାଲି ଚୁଡ଼ି ଆଉ ଗୁଟେ ଫ୍ଲୋର୍‌ରେ ଖାଲି, ତାର୍ ମାନେ ଚୁଡ଼ି ଗୁଟେ ଫ୍ଲୋର୍‌ରେ ଆଉ ଗୁଟେ ଫ୍ଲୋର୍‌ରେ ଟିକଲି, ଏଇଟା ସେଟା ମେକଅପ୍ ସାମାନ ଏକ୍ସଟ୍ରା ଅଛି। ତ ଏଇଟା ଦେଖିପାରୁଥିବେ, ଆମେ ପଲେଇ ଆସିଲୁନ ଉପରକେ ପୁରା। ଆଉ ମତେ ନେବାର୍ ଥିଲା ଇୟର୍ ଚେନ୍, ତ ଏଇଟା ମୁଇଁ ଇୟର୍ ଚେନ୍ ମାନେ ଦେଖୁଥିଲି। ତ ମତେ ଏତେ ପସନ୍ଦ ନି ଲାଗୁଥାଇ, ଲେକିନ୍ ଦୁଇଟା ଭଲ୍ ଲାଗଲା ଆଉ ବାକି ସବୁ ଷ୍ଟୋନ୍‌ର ଥିଲା। ଆଉ ଅଲଗାଟା କେନ୍ଟା ଆସ୍ବା? ଟିକେ। ଅଲଗାଟା ନାଇଁ, ଏଇଟା ଏକା ଅଛି। ବେଶୀ ଏନ୍ତା କିଛି ନେବାର୍ ନେଇନ, କାଏଁଯେ କି ମୁଇଁ ଇହାଦେ ଫେନ୍ ଥରେ ଆସିଥିଲି ସପିଂରେ, ତ ମୁଇଁ ମୋର୍ ସବୁ ଦରକାରର ଜିନିଷ୍ ନେଇ ସାରିଛେଁ। ଫିର୍ ବି ଆସ୍ଲେ ମନ୍ ଆର୍ ବୁଝ୍ସି କେଁ, ତ ମୁଇଁ ବାଧ୍ୟ ମୁଇଁ ଜାଣା ଗୁଟେ ନେଇକରି ଯାଏସି। ଆରୁ ଆପଣମାନଙ୍କୁ ମୁଇଁ ଘରକେ ଗଲେ ଦେଖାମି ବି କାଣା କାଣା ନେଲି ଯେ। ଆଉ ଏଇଟା ଦେଖିପାରୁଥିବେ, ତ ଏଠାନର୍ ଆମର୍ ସବୁ ଜାଣା ଜାଣା ଦରକାର ଥିଲା ନେଇ ଆସ୍ଲୁ। ଆଉ ଏବେ ଯିବା 2 ନମ୍ବର ଫ୍ଲୋର୍‌କେ। ତ ଏଇଟା ପଲେଇ ଆସ୍ଲୁ। ଦେଖ, ଏଇଟା ଚୁଡ଼ି କାଉଣ୍ଟର ବେଲେ ବି ଚଲବା, ଖାଲି ଚୁଡ଼ି ଏଇଟା ଦୁଲହନ ଚୁଡ଼ି ସାମାନ। ମନେ ଶାଢ଼ୀ ମ୍ୟାଚିଂର ଚୁଡ଼ି ବହୁତ ଅଛେ, ତ ମତେ ଚୁଡ଼ି ନି ନିଅ କହିଲେ, ତ ମୁଇଁ ନେଇ ଆନି ଚୁଡ଼ି। ଆଉ ରେହାନ୍ସର ଲାଗି ଇଠାନୁ ଗୁପଚୁପ୍ ଟିକେ ନେମା, ତ ତାହାକେ ବହୁତ ପସନ୍ଦ ଖାଇବା ଗଲେ। ସୋ ଫାଇନାଲି ଆମେ ପହଞ୍ଚି ଗଲୁ ଘରକେ। ଆଉ ଘରକେ ଆସୁନ୍ ସାର୍ ଦେଖିପାରୁଥିବେ, ଏଇଟା ଖାନା ପିନା ସରଲା। ଯେନ୍ତା କିନି ଆମର୍ ମିଷ୍ଟର ଏଇଟା କବାଟଟେ ଲଗାବାର ଅଛି ନୂଆ ଘରେ, ତ ଏଇଟା କାମରେ ଫେନ୍ ଲାଗି ଗଲେନ। ତ ଏଇଟା ଯେନ୍ ମିସ୍ତ୍ରୀକେ ବି ଡାକମା, ସେ ଘଡ଼ି କବାଟ ଲଗେଇ ଦେବେ। ତ ମୁଇଁ ସବୁ କାମ ଟିକେ ସାରି ଦେଇଥିସି କହିଲି, ଆଉ ନିଜେ ଏଇଟା ଦେଖ କାନ୍ଥି ପଟେଇ ଦଉଛନ୍। ତ ଆସୁନ୍ ସାର୍ ବିଚରା କାମରେ ଲାଗିଛନ୍, ଯାହା ଖାଇଛନ୍ ଇହାଦେ ଜିରି ଯିବା। ତ ଏଇଟା ସାମ୍ନାରେ ଏଇଟା ଯେନ୍ଟା କି ଦେଖିପାରୁଥିବ ନୂଆ ଘର ଏବେ ବନା ହେଇଛେ, ଆଉ ସେଟା ଆମେ ଯେନ୍ ରହେସୁଁ ଆମର୍ ଆଘରର୍ ଘର୍, ହେଟା ବି ବେଶୀ ବରଷ ନି ହେବାର୍, ମୋର୍ ବିହା ବର୍ଷ ଏକା ଉପର କମ୍ପ୍ଲିଟ୍ କରିଥିଲେ। ତ ଚାଲ ମୁଇଁ ଦେଖେଇଦେମି ଆପଣମାନଙ୍କୁ ଆମର୍ ନୂଆ ଘର୍ କେନ୍ତା କାଣା କେନ୍ତା କରି ବନା ହେଇଛେ ଯେ। ତ ଏଇଟା ପହେଲା ତ ଏଇଟା ଦେଖିପାରୁଥିବେ ଟିକେ ବାରଣ୍ଡା ଟାଇପ୍‌ର ଅଛେ, ଆଉ ଭିତରେ କ୍ୱାର୍ଟରଟେ ଅଛେ, ଆରୁ ଇଆଡ଼େ ଏଇଟା କବାଟ। ଏଇଟା ପହେଲା ଦେଖ, ଏଇଟା ବନେଇ ସାରିଲୁନ କବାଟ, ଆଉ ସିଆଡ଼େ ଝରକାର ଲାଗି ଗ୍ରିଲ୍ ବି ବନେଇଛୁଁ। ଆଉ ଏଇଟା କାମ୍ କଲା ବେଲେ ଦେଖ, ଏଇଟା ମୋର୍ ରେକ୍ ଯେନ୍ ରନ୍ଧା ବଢ଼ା ଲାଗି ଏଇଟା ଛଡ଼ା ହେଇଥିଲା, ତ କାଁ ବସନ୍ ଯେଟା ଛାୟା ବାଗରୁ ଯେନ୍ ଭରିଥିଲି। ତ ଏଇଟା ଦେଖ, ଏଇଟା ଟିକେ ଟିକେ ସବୁ ଖଣ୍ଡିଆ କରିଦେଇଛନ୍। ତ ଏଇଥିରା ବି ପୁରା ଫିନିସିଂ କରି କରି ଏଥିର ବି କାମ୍ ଟିକେ ଟିକେ ଅଛେ ତେଲ୍। ତ ଅଧିକାଂଶ କାମ୍ ଭିତରର୍ ତ ଅଛେ ତେଲ୍, ଖାଲି ଘର୍ ଛାତ୍ ହେଇଯାଇଛେ ଆଉ ବାହାର୍ ଟିକେ ପ୍ଲାଷ୍ଟର କରିଦେଇଛୁଁ, କାମ୍ ସରବା ଜଲ୍ଦି ବୋଲିକରି। ଆଉ ଏଇଟା ଭିତର୍ ଏଇଟା ଦେଖିପାରୁଥିବେ। ତ କ୍ୱାର୍ଟରଟେ ବହୁତ ଛୋଟ୍ ଲାଗୁଥିଲା, ଲେକିନ୍ ବନେଇ ସାରିଲା ପରେ ବହୁତ ବଡ଼ ଲାଗୁଛେ ଆରୁ ଫ୍ରି ଲାଗୁଛେ, ଯାହା କହ। ଆଉ ଏଇଟା ଝରକାଟେ ଛାଡ଼ିଥିନୁ ଗାଁ ଖୁଲ୍ ସାଇଡ଼୍, ତ ମତେ ଟିକେ ପସନ୍ଦ ନି ଲାଗଲା, ତ ମୁଇଁ ଚୁଟି ଦିଅ ବେଲି। ଆଉ ଏଇଟାକେ ଇଟାରେ ଫେନ୍ ଥରେ ଏଇଟା ହନ୍ତା କରିଦେଇଛନ୍। ତ ଏଇଟା ଦେଖିପାରୁଥିବେ, ଇଆଡ଼େ ମିଷ୍ଟରଙ୍କର କାମ୍ ଚାଲିଛେ। ଆଉ ତାକର୍ ମୁହଁର ରିଆକ୍ସନ୍ ଦେଖ କେନ୍ତା ହଉଛେ ଯେ। ତ ଏଟା କମେଡି କରି କରି କାମ୍ କରୁଛନ୍। ତ ଏଟା ଘର୍ କମ୍ପ୍ଲିଟ୍ ହେଇଗଲା, ଦେଖିପାରଲେ ଯେନ୍ତା କି। ତ ଚାଲ ଇହାଦେ ବ୍ୟାକ୍‌କେ ଯିମା, ଆମର୍ ବାରିଆଡ଼େ ହେନ୍ତା ଗୁଟେ ଛୁଟିଆ ଛାତେ ପଡ଼ବାର୍ ଅଛି ତ ଚାଲ ଯିମା। କାଁ କରୁଛ ବାବୁ? ହେତେ ଖେଲନ, ଚାଲ ଶୁଇବୁ ନ ଟିକେ। ବହୁତ ଖେଲନ, ଚାଲ। ଗାଡ଼ି ଭଙ୍ଗା ଗାଡ଼ି ଫିର୍ ବି ଖେଲୁଛେ। ତ ଏବେ ଦେଖିପାରୁଥିବେ ଯେନ୍ତା କି ମୁଇଁ ପହଞ୍ଚି ଗଲି ଆମର୍ ବାଏର୍‌କେ। ଆଉ ଇଆଡ଼େ ଏଇଟା ଗେଁଠି ଆଉ ବେଲ୍ ଏଇଟା ସବୁ ଇଆଡ଼େ ଦୁହାରି ଦେଲୁନ ଲାଟ୍ରିନ୍‌ର ଛାତ୍ ପଡ଼ବାର୍ ଲାଗି। ତ ଏଇଟା ବାରିଆର୍ ଜାଗା ବି ନିନ, ଜୁନା ଘର୍ ଧସ୍କାଲା ବେଲକେ ସବୁ ସାମାନ ବି ଅଧା ପକା ହେଇଛି ସିଆଡ଼େ। ଆଉ ଏଇଟା ଯେନ୍ତା କି ଦେଖିପାରୁଥିବେ, ଏଇଟା ପଟା ସେଣ୍ଟ୍ରିଂ କାମଟା ଆଜି ଚାଲିଥିଲା, ବୋଧେ କମ୍ପ୍ଲିଟ୍ ହେଇଗଲାନ। ତ ବେଶୀ ବଡ଼ ନି କି ଛୋଟ ନି, ମିଡ଼ିୟମ୍ ସାଇଜ୍‌ର। ତ ଏଇଟା ଦେଖିପାରୁଥିବେ, ଘର୍ କାମ ସରିଲା, ଏନ୍ତା ଇ କାମେ ଲାଗିଛୁ ଇହାଦେ। ଆଉ ଏଇଟା ଫୁଲ୍ ଗଛଟେ ଦେଖ, ଏବେ ଏବେ ଜଗେଇଥିଲି ତ ଫୁଲ୍‌ଟେ ବି ହେଇସାରିଲାନ। ଆଉ ଏଇଟା ଟମାଟର ବି ହେଇଛି ଗୁଟେ ଗୁଟେ। ଆଉ କୁନ୍ଦୁରୁ ଆଜିକା ଏକା ନେଇଛନ୍ ତୁଲି କରି, ତ କୁନ୍ଦୁରୁ ନି ଦିଶବାର୍ ଥିଲେ, ନାହେଲେ କୁନ୍ଦୁରୁ ବି ବାହାରିଛି। ଆଉ ଏଇଟା ଆମର ଲାଟ୍ରିନ୍। ତ ଏଇଟା ପଟା ସେଣ୍ଟ୍ରିଂ କଲେନ, ଦେଖିପାରୁଥିବେ ଏଇଟା। ତ ସେ ସାଇଡ଼୍‌ରେ ଏଇଟା ବାଥରୁମ୍ ହେବା ଟିକେ କରି, ଆଉ ଇଆଡ଼େ ଏଇଟା ଟଏଲେଟ୍, ଏଇଟା ଲାଟ୍ରିନ୍ ହେବା। ତ ଏଇଟା ଦୁଇ ଭାଗ କରାହେଇଛି ହେଥିର୍ ଲାଗି। ଆଉ ବେଶୀ ହେନ୍ତା ବଡ଼ ନି କି ସାନ୍ ନି। ଏଇଟା ବି ବହୁତ ଜଲ୍ଦି କାମ ରେଡ଼ି ହେଇଯିବା। 2-3 ଦିନ ଭିତରେ ଏକା ଛାତ କର୍ମା ବୋଲଛୁ। ତ ବାରିଆଡ଼ର ପୁରା ଲାଷ୍ଟରେ ଏଇଟା ଲାଟ୍ରିନ୍ ବାଥରୁମ୍ଟା ହେବା। ତ ସେଟା ଲାଷ୍ଟ, ସେଟା ଆମର କବାଟ ଭାଙ୍ଗିଗଲାନ, ତ ଭଲସେ ବନାଲା ୟାକୁ। ଆଉ ଏଇଟା ଗୁହାଲଟେ ଅଛି, ଛୋଟ ଗାଏଟେ ବି ରଖିଛୁଁ। ଚୋରବାର୍ ଲାଗି ସେ ନାଇଁ ନାଇଁ ଇହାଦେ। ଆଉ ଏଇଟା ତ ବହୁତ ଜଲ୍ଦି ଏଇଟା ବି କମ୍ପ୍ଲିଟ୍ କର୍ମା। ଆଉ ସିଆଡ଼େ ବାବୁ ଆଉ ତାର୍ ସାଙ୍ଗ ଗୁଟେ ଖେଲୁଛନ୍ ଏଟା। ନଟୁ ଖେଲୁଛି, ନଟୁ। ତ ସେଟା ପୁରା ବାରି ଲାଷ୍ଟରେ ଥିଲା ଲାଟ୍ରିନ୍ ବାଥରୁମ୍ଟା ଯେନ୍ଟା କି ହେବା। ଆଉ ଏଇଟା ଆମର୍ ନୂଆ ଘର୍ ଆରୁ ବନାଲା ଆଘର ଘରଟା ରୋଡ଼ ପଏଣ୍ଟରେ, ରୋଡ଼ ତରଫ ଅଛି ଆମର। ଆଉ ବାରିଆଡ଼ ପୁରା ଲାଷ୍ଟରେ ଅଛି। ଆଉ ଇଆଡ଼େ ଏଇଟା ଆଚ୍ଛା କବାଟ ଲଗାବାର ଅଛି, ତ ସେଥିର୍ଲାଗି ଏଇଟା ନିଜେ ଏକା ପିଟି ଦେଇଥିସି, ଏଟା ସେଟିଂ କରି ଦେଇଥିସି, ଯେନ୍ତା କି ଆଇଲେ ପାରି କବାଟ ଲଗାମା ମିସ୍ତ୍ରୀ ଆଇଲେ ବୋଇଲେ, ଆଉ ନିଜେ ଏଟା ଟିକେ ପରିଶ୍ରମ କରି ଦଉଛେ। 300ରେ ମୁଲେଇଛେଁ ଏଟା। ଛଟା କଣା 300ରେ ମୁଲେଇଛେଁ। ମୁଇଁ ଦେମି ପଇସା। ଆଉ ସେଟା ଗାଁ ଖୁଲ୍ ଦେଖ, ଏଟା କେହି ନି ନ ହେଥିଲେ ଏଟା ଟିକେ ସୁଟ୍ କରି ପାରୁଛେଁ ହେଲେ। ତ ଏଟା ଗାଁ ଖୁଲ୍, ତ ଗାଁ ଖୁଲ୍ର ସାମ୍ନାରେ ଏକା ଆମର୍ ଘର୍। ପହିଲା ନୂଆ ଘର୍ ପଡ଼ବା, ତାପରେ ତ ମୁଇଁ ଫେନ୍ସି ଷ୍ଟୋରରୁ ଇଟା କିଛି ସାମାନ ଆନିଛେଁ, ଆପଣମାନଙ୍କୁ ଦେଖେଇ ଦଉଛେଁ। ତ ଇଟା ଇୟର୍ ଚେନ୍ ଦୁଇଟା ଆନିଥିଲି, ତ ଦୁଇଟା ଭଲ୍ ଲାଗଲା। ଆଉ ଇଟା ମନେ ଟିକଲି ସରି ଯାଇଥିଲା, ତ ଟିକଲି ତିନ୍ ପୁଡ଼ା ଆନିଥିଲି। ଇଟା କେନିକେ ଗଲେ ଆଇଲେ ମାଖବାର୍ ଲାଗି ଆଉ ଡେଲି ୟୁଜ୍ କରବାର୍ ଲାଗି ଛୋଟ ଛୋଟଟା। ଆଉ ଇଟା ମୋର୍ ଝି ଗୁନଗୁନର ଲାଗି, ତାର୍ ମାନେ ମୋର୍ ନାନୀର୍ ଝି ଲାଗି ଇଟା ଆନିଦେଇଥିଲି। ଆଉ ମୁଦିଟେ ଇଟା ମୋର୍ ଶାଢ଼ୀ ମ୍ୟାଚିଂ, ସମ୍ବଲପୁରୀ ଶାଢ଼ୀରେ ମ୍ୟାଚିଂ ହେବା କହିଲି ଆଉ ଆନିଥିଲି। ତ ଏତେ ଜିନିଷ୍ ଇଟା ଆନିଛେଁ। ଆଉ କ୍ଲଚର୍ଟେ ବହୁତ ଭଲ୍ ଲାଗଲା, ପାନିଆ ଡିଜାଇନର ନୂଆ ଡିଜାଇନ ଲାଗଲା, ତ ମୁଇଁ ଇଟା କ୍ଲଚର୍ଟେ ଆନଲି। ତ ଏତ୍କି ଥିଲା ମୋର୍ ଫେନ୍ସି ସାମାନ। ତ ଭଲ୍ ଲାଗଲେ ଭିଡ଼ିଓ ଲାଇକ୍, କମେଣ୍ଟ, ସେୟାର କରବେ। ତ ଆମର୍ ଚ୍ୟାନେଲ୍ ସବସ୍କ୍ରାଇବ୍ କରବେ। ତୁମର୍ କାମରେ ଲାଗ ହୋ ତୁମେ। ତ ଏଇଟା ମୁଇଁ ଆମର୍ ତଲେ ଏଇଟା ଘର୍ ବାଟେ ବସିଛେଁ, ଆଜି କିହି ନିନ ଘରେ। ତ ଏଇଟା ପୁରା ସବୁ ଆମର୍ ଘର୍ କମ୍ପ୍ଲିଟ୍ ହେଇସାରୁ ଆରୁ ମୁଇଁ ଆମର୍ ହୋମ୍ ଟୁର୍ର ଭିଡ଼ିଓଟେ କରମି, ଆଉ ସବୁ ଆମର୍ ଘର୍ କେନ୍ତା ଅଛି, କେନୁ ଷ୍ଟାର୍ଟିଂ କାଣା ସବୁ ଦେଖାମି। ତ ଘର୍ ଅଧା ଅଧା କାମ୍ ଚାଲିଛେ ତାହେଲେ, ତ ସେଥିର୍ଲାଗି ମୁଇଁ ଘରର ଫୁଲ୍ ଭିଡ଼ିଓ ନି ଛାଡ଼ବାର୍ ତେଲ୍। ତ ଆମର୍ ଘର୍ କାମ୍ ସବୁ କମ୍ପ୍ଲିଟ୍ ହେଇ ସାରିଲା ପରେ ଗୁଟେ ଭିଡ଼ିଓ ଆସ୍ବା। ଆମର୍ ଘର୍ ଷ୍ଟାର୍ଟିଂରୁ ଲାଷ୍ଟ ତକ୍ ପୁରା ସବୁ ସେଥିରେ ଆସ୍ବା, ତ ଭଲସେ ଗୁଟେ ବନାମା। ତ ଇହାଦେ ସବୁ କାମ୍ ସରୁତାଲ୍। ଆଉ ଆଜିର ଭିଡ଼ିଓଟା ତ ଏତ୍କି ଥିଲା, ଆଶା କରୁଛେଁ ଆପଣମାନଙ୍କୁ ଭଲ୍ ଲାଗିଥିବା। ଆଉ ଯେନ୍ମାନେ ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍ରେ ନୂଆ ଆସିଥିବେ, ଲାଇକ୍, କମେଣ୍ଟ, ସେୟାର କରିଦେବେ ଆର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ତ ଫେନ୍ ଦେଖା ହେମା ଆଉ ଗୁଟେ ବ୍ଲଗ୍ରେ। ବାଏ ବାଏ।